ହାଏ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଯେ ଭଗବାନଙ୍କର କୃପାରୁ ଆପଣମାନେ ଭଲରେ ଥିବେ ଆଉ ଆମେ ବି ସମସ୍ତେ ଭଲରେ ଅଛୁଁ। ତ ଚାଲୁନ୍, ଆଜିର ବ୍ଲଗ୍କେ ଇନୁ ଷ୍ଟାର୍ଟ କର୍ମା। ମୁଇଁ ମିତା ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ ମିତୋ କୁକିଂ ଆଣ୍ଡ ବ୍ଲଗ୍ ଚ୍ୟାନେଲ୍ରେ। ଆଉ ଆଜକା ହେଇଗଲାନ ଶୁକ୍ରବାର, ଆଉ ମୁଇଁ ଇହାଦେ ରନ୍ଧାବଢ଼ାରେ କାଣା କାଣା କର୍ମି ଯେ ନୁହେଁ ଭାବେ ତାଲି, କାଣା କର୍ମି ଯେ, ଆଉ କିଛି ନୁହେଁ କରବାର୍ ତାଲି। ଆଉ ଚା ନାସ୍ତା ତ ସରିଗଲାନ କରବାରଟା। ଆଉ ଆଜ୍ ଭାବୁଛେଁ ଯେ ମୁଇଁ ଗୁଟେ ନୂଆ ରେସିପିଟେ ଆପଣମାନଙ୍କୁ ଦେଖାମି ବୋଲିକିରି। ଆଉ ସେ ବହୁତ ଦିନ ଭାବିଥିଲି କର୍ମି ଆଉ ଦେଖାମି ବୋଲିକିରି, ହେଲେ କାଁ କରବେ ସେ, ମାନେ ଇଥର ତ ଆମ୍ ବେଶୀ ଆସିନେଇ, ତ ନାଇଁ ଆସି ବେଲେ ମୁଇଁ ହେଥିଲାଗି ସେଟା ବନେଇ ନାଇଁ ପାରୁଥି। ଆଉ ଆଜ୍ଞାକୁ ବହୁତ ଦିନ କହିଥିଲି ବି ଆନବ ବୋଲିକିରି, ତ ନାଇଁ ଆନୁଥି, ତ ଆନିଛନ୍ ସେଟା, ତ ମୁଇଁ ସେଥିର୍ ରେସିପିଟେ ଆପଣମାନଙ୍କୁ ଦେଖାମି। ଆଉ ସେଟା ଦେଖବେ କେନ୍ତା ବନେଇଛେଁ ଯେ, ଆଉ ଭଲ୍ ଲାଗଲେ ପ୍ଲିଜ୍, ଆପଣମାନଙ୍କୁ ଯଦି ବି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ ଟିକେ କରିଦେବେ। ଆଉ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର କରିଦେବେ। ଆଉ ମୁଇଁ ଇଟା କେନ୍ତା କରି ବନାସି, କାଣା କରି ବନାସି ଯେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଆପଣମାନେ ଜାନିପାରବେ। ଆଉ ଇଥିର୍ ରେସିପି ମୁଇଁ ଆଉ ଗୁଟେ ଦେମି, ଇଟା ତ ଗୁଟେ ଦେମି, ତାର୍ ପରେ ଫେର୍ ଗୁଟେ ଦେମି, ମାନେ ସେଟା ବି ଦେଖବେ କେତେ ବଢ଼ିଆ ଲାଗ୍ସି। ଆଉ ସେଟା ଖରା ଦିନ ଲାଗି ବହୁତ ଜରୁରୀ ଏ, ସେଟା ମାନେ ହେନ୍ତା କରି ବନେଇକିରି ପିଇବେ ବେଲେ। ତ ଠିକ୍ ଅଛି, ନେକ୍ସଟ ଭିଡ଼ିଓଟା ମାନେ ଇ ଆମ୍ ଖଟାର ଦେଖୁନ୍, ତାର୍ ପରେ ଫେର୍ ଗୁଟେ ଭିଡ଼ିଓ ଯେନ୍ଟା ଦେମି ସେଟା ଦେମି। ତ ଠିକ୍ ଅଛି, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ତ ଆଜି ବନାମା ଆମ୍ ଖଟା। ଆଉ ଆମ୍ ଖଟା ମୁଇଁ କେନ୍ତା କରି ବନାସି ଯେ ଦେଖୁନ୍, ଇଟା ଆମ୍କେ ସବୁକେ ପୁରା ଛାଚି ଦେଉଛେଁ। ଆଉ ଆଜ୍ଞା ଇଟା ଆମ୍ ଆନି ଦେଇଛନ୍, ତ ଦେଖୁନ୍ କେନ୍ତା ବଢ଼ିଆ ଆମ୍, ପୁରା ମସ୍ତ ହେଇଛେ। ଆଉ ଆମର ଟାକୁ ନାଇଁ ହେବାର୍ ତାଲି, ପୁରା ମାନେ କଷି ଅଛେ ତାଲି ଇହାଦେ। ଆଉ ଇଟାକେ ଦେଖୁନ୍ ମୁଇଁ କେନ୍ତା କରି ଆଉ ସବୁ ଇଟା ଏନ୍ତା କରି ଛାଞ୍ଚିକିରି ଇଟା କର୍ମି। ତ ଆମ୍ ଖଟା ବହୁତ ବଢ଼ିଆ ଲାଗ୍ସି ଖରା ମାସେ। ଆଉ ଆମ୍ ଖଟା କରବେ, ଏନ୍ତା କରି କରବେ ବେଲେ ଛାଞ୍ଚି ଦେଇକିରି ଇଟା ତାପରେ କରଲେ ଭଲ୍ ଲାଗ୍ସି ବି, ଆଉ ଟିକେ ଛାଲି ଥିଲେ ହେତେ ଭଲ୍ ନାଇଁ ଲାଗେ। ତ ହେଥିର୍ଲାଗି ବୋଲି ସବୁ ଆମ୍କେ ମୁଇଁ ପୁରା ଛାଞ୍ଚି ଦେମି ଭଲ୍ କରି, ଆଉ ତାପରେ କାଟ୍ମି, ଆଉ କଟାକୁଟି କରିକିରି ତାପରେ ହିଁ କର୍ମି। ଆଉ ଆମ୍ ଖଟା ଇଟା କରବେ ବେଲେ ଦେଖୁନ୍, ଆମ୍ ଆଚାର୍ କରବେ ଯଦି ବି ବେଲେ ସେଟା ଟିକେ ଲେଟ୍ ଲାଗ୍ସି, ଖରାରେ ଶୁଖାବେ କାଣା କରବେ ବହୁତ ଫଟ୍ ଫଟ୍ ଲାଗ୍ସି ବି। ଆଉ ଏନ୍ତା କରି ଇଟା ଆମ୍ ଖଟା ବନେଇଦେବେ ବେଲେ ଇଟା ଅଚିନ୍ତା ଆପଣମାନେ ମସ୍ତ ପୁରା ମାନେ ରଖିକିରି ମାସେ ବି ଫ୍ରିଜରେ ରଖିକିରି ଖାଇପାରବେ। ବାହାରେ ଥିଲେ ବି ହେନ୍ତା 8-10 ଦିନ କିଛି ଅସୁବିଧା ନାଇଁନ, ଆଉ ଖରାପ ବି ନାଇଁ ହୁଏ। ଆଉ ମୁଇଁ ଏନ୍ତା ବନାସି ବି ଆଉ ରଖିଦେଇଥିସି ବେଲେ ଆଚାର୍ ବାଗି ହେନ୍ତା ଟିକେ ଟିକେ ନେଇ ନେଇ ଖାଏସନ୍, ଆଉ ବହୁତ ବଢ଼ିଆ ଲାଗ୍ସି ବି। ବେଲେ ଆମ୍ ଖଟା ହେଥିଲେ ମୁଇଁ ଆମ୍ ମିଲଲା ଟାଇମ୍କେ ବହୁତ ମାନେ ଯେତେବେଲେ ମନ୍ ଲାଗଲେ ହେନ୍ତା ବନାସି। ଆଉ ଆମ୍ ଖଟା କରିଥିବେ ବେଲେ ଭାତ୍ ତୁନ୍ ତ ହେନ୍ତେ ଖରା ମାସେ ଟିକେ ଭଲ୍ ନାଇଁ ଲାଗେ, ଆଉ ଆମ୍ ଖଟା ବନାବେ ବେଲେ ଇଥିର୍ ସାଙ୍ଗେ ଟିକେ ଖାଇବେ ଭଲ୍ ଲାଗ୍ସି। ତ ହେଥିର୍ଲାଗି ବୋଲେ ମୁଇଁ ଇଟା ଆଜ୍ଞାକୁ କେତେ ଦିନୁ କହିଥିଲି, ନାଇଁ ଆନୁଥେ ବେଲେ ଇଟା ଆନିଦେଲେ। ତ ହେଥିର୍ଲାଗି ଭାବଲି ଯେ ଆଜ୍ ଆମ୍ ଖଟାର ଭିଡ଼ିଓ ଟିକେ ଦେସି ବୋଲି, ଆପଣମାନେ ବି ଦେଖବେ ବୋଲି। ଆଉ ହେଥିର୍ଲାଗି ବୋଲି ଇଟା ମୁଇଁ କରୁଛେଁ। ଆଉ ଦେଖୁନ୍, ସବୁ ଇଟା ଆମ୍ମାନଙ୍କୁ ଛାଞ୍ଚି ଦେଲିନ। ଆଉ ବେଶୀ ଥିଲା ଆଉ ବେଶୀ ଟିକେ କରବାର୍ ଥିଲା, ତ ହେଥିର୍ଲାଗି ବୋଲି ସବୁ ଆମ୍କେ ଇଟା ଛାଞ୍ଚିଦେମି, ତାପରେ କାଟିଦେମି। ଆଉ କାଟିକିରି ହିଁ ତାର୍ ପରେ ହିଁ ଇଟା ସବୁ କର୍ମି ଯେନ୍ଟା କରବାର୍ କଥା। ତ ଦେଖୁନ୍, ମୁଇଁ ଇଟା ଏ ଆମ୍କେ କେନ୍ତା କାଟୁଛେଁ ଯେ। ଆଉ ଟିକେ କରି ଜଷ୍ଟ ଟାଇଟ୍ ଲାଗୁଥିଲା ଆମ୍ଟା, ବେଲେ ଚକୁଥି ନାଇଁ ହଉଥି ବେଲେ ତାପରେ ପନିକିଥି କାଟିଦେସି ବୋଲି ସବୁ ଆମ୍କେ କାଟିଦେଲି ପନିକିଥି। ଆଉ ତାପରେ ଇଟା ଯେନ୍ଟା ରାନ୍ଧ୍ମି, ମୁଇଁ ସୁର୍ଷୋ ତେଲ୍ରେ ହିଁ ରାନ୍ଧ୍ମି। ରିଫାଇନ୍ ତେଲ୍ରେ ବି କଲେ ଭଲ୍ ଲାଗ୍ସି, ବାକି ମୁଇଁ ସୁର୍ଷୋ ତେଲ୍ରେ କର୍ମି। ସୁର୍ଷୋ ତେଲ୍ରେ କଲେ ଆଉ ଟିକେ ଜହ ବଢ଼ିଆ ଲାଗ୍ସି। ତ ହେଥିର୍ଲାଗି ମୁଇଁ ସୁର୍ଷୋ ତେଲ୍ ଦେଲି। କଢ଼େଇଟା ବେଶୀ ଗରମ୍ ହେଇଯାଇଥିଲା, ତ କୁହୁଲା ବହୁତଟେ ବାହାରୁଛେ। ତ ଦେଖୁନ୍, ଇଟା ମୁଇଁ କେତେ ଆମ୍ କାଟିଛେଁ ଯେ, ଇଟା ସବୁ କାଟି କୁଟା ଦେଇଛେଁ, ଛୋଟ୍ ଛୋଟ୍ ଖଣ୍ଡ କରିଦେଇଛେଁ ଆଉ ଧୁଇ ଦେଇଛେଁ। ଆଉ ଇଟା ତାପରେ କଢ଼େଇରେ ତେଲ୍ ଗରମ୍ ହେଇଗଲାନ, ଏଥି ପଞ୍ଚଫୁଟନ୍ ଦେମା। ଆଉ ତେଲ୍ ଗରମ୍ ହେଲା ପରେ ଦେଇଛେଁ, ପଞ୍ଚଫୁଟନ୍ଟା ଫୁଟିଯିବା, ତାର୍ ପରେ ଏଥି ମେର୍ସିଙ୍ଗା ପତର୍ ଦେମା। ଆଉ ଆମତୁରେ ମେର୍ସିଙ୍ଗା ପତର୍ଟା ଦେବାର୍ ଜରୁରୀ ଏ, ବହୁତ ବଢ଼ିଆ ଲାଗ୍ସି, ତାର୍ ଟେଷ୍ଟ ଗୁଟେ ଅଲଗା ଲାଗ୍ସି। ତ ହେଥିର୍ ବୋଲି ମୁଇଁ ପ୍ରାୟ ଦେସି ମେର୍ସିଙ୍ଗା ପତର୍ଟା। ଆଉ ଯେନ୍ ଥର ନାଇଁ ଥିଲେ କାଁ କରବେ, ନାଇଁ ଦିଏଁ, ବାକି ଆମର୍ ଘରେ ତ ଗଛ୍ ନାଇଁନ, ତ ବାହାରୁ ହିଁ ଆନ୍ସି। ଦେଖୁନ୍, ତେଲ୍ ଟିକେ କେନ୍ତା ହେଲେ ବେଶୀ କୁହୁଲା ହଉଥିଲା, ଆଉ ପବନ୍ ହଉଥିଲା, ତ ହେଥିର୍ ବୋଲି ଟିକେ ବହୁତ୍ ଟିକେ କୁହୁଲା ହଉଥିଲା। ତାପରେ ମେର୍ସିଙ୍ଗା ପତର୍ ଦେଇଦେଲି, ଆଉ ସବୁ ଆମ୍କେ ଧୁଇଲାଟା ଯେନ୍ଟା ରଖିଥିଲି, ସେ ଟିକେ ଫେର୍ ଦେଇ ଦଉଛେଁ ଏଇଟା। ଆଉ ଆମ୍ ମିଲୁଥିବା ଯେତେବେଲେ ତ ଆମ୍ ଚଟନି, ଆମ୍ ଖଟା ଇଟା ମାନେ ବହୁତ ବଢ଼ିଆ ଲାଗ୍ସି ଏନ୍ତା କରି କରବେ ବେଲେ। ଆଉ ଆମର୍ ଆଜ୍ଞା ତ ବହୁତ ପସନ୍ଦ କରସନ୍ ବେଲେ ସେ ଆମ୍ ପାଏଲେ ସିଓର ଆନବେ, କହେବେ ଆମ୍ ଖଟା କର ବୋଲି। ଆଉ ରଖିଦେଇଥିବେ ବେଲେ ଯେନ୍ଥି ହେଲେ ଯେତେବେଲେ ମନ୍ ଲାଗଲା ଦୁଇଥର ତିନିଥର ଏନ୍ତେ ମାନେ ଖାଏସନ୍, ସୋଜ୍ ବି ମନ୍ ଲାଗଲା ବେଲେ କାଢ଼ିକିରି ଖାଏସନ୍। ତ ଇଟା ଦେଖୁନ୍, ହେଥିର୍ଲାଗି ସବୁକେ ଦେଇଦେଲି, ତାର୍ ପରେ ସନ୍ତୁଲୁଛେଁ ଇଟା। ଆଉ ଜହ ଟିକେ ବନେଇଦେସି ବୋଇଲି, ଜହ ଟିକେ ବନେଇଦେମି ବେଲେ ଟିକେ ଥିବା ବି, ଆଉ ଯେତ୍କି ଖାଏବେ ଖାଏବେ ବେଲେ ହେନ୍ତା ବତରେ ବନେଇଦେସି ବୋଲି। ଆଉ ଖରାପ୍ ତ ନାଇଁ ହୁଏ ବେଲେ ଯେତ୍କି ବନାଲେ ବି ଚଲସି, ଆଚାର୍ ବାଗି ପୁରା ହେବା, ବଢ଼ିଆ ହେସି ଇଟା। ଦେଖୁନ୍, ତାପରେ ଟିକେ ନୁନ୍ ଦେଇଦେଲି ଯେତ୍କି ଲାଗବାର୍ ଭରକ। ଇଟା ହଲ୍ଦି ଦେଇ ଦଉଛେଁ। ତାପରେ ଇଟା ମିର୍ଚା ଗୁଣ୍ଡ ଦେଲି। ଆଉ ଇଟା ଅଦା, ଲେସୁନ୍ ଆଉ କଞ୍ଚା ମିର୍ଚା ପେଷ୍ଟ, କଞ୍ଚା ମିର୍ଚା ବୋଲଛେ, ଶୁଖା ମିର୍ଚାର ପେଷ୍ଟ ଏ। ତ ବାଟିକିରି ଇଟା ରଖିଥିଲି, ତ ସେଟା ବି ଦେଇଦେଲି। ଇଟା ମାନେ ଦେବାର୍ ଜରୁରୀ ନାଇଁ ସେ ହେନ୍ତା, ଯଦି ବି ଯାର୍ ଇଚ୍ଛା ଦେବେ ବେଲେ ବି ଚଲବା, ଆଉ ନାଇଁ ଦେଲେ ବି ବଢ଼ିଆ ହେସି। ତ ମୁଇଁ ଇଟା ବାଟିଥିଲି, ତ ହେଥିର୍ ଲାଗି ଦେଇଦେସି ବୋଇଲି। ତ ଦେଇଦେଲି ଇଟା, ଆଉ ତାପରେ ଇଥି ଟିକେ ସନ୍ତଲି ହେବା ଭଲ୍ କରି, ମସଲାଟା ମାନେ ଭେଦବାର୍ ଭଲିଆ। ଆଉ କଷି ଆମ୍ ବେଲେ ବେଶୀ ଲେଟ୍ ତ ନାଇଁ ଲାଗେ, ହେନ୍ତେ ଜଲ୍ଦି ସିଝିଯିବା। ତ ଦେଖୁନ୍, ଇଟା କେନ୍ତା ସନ୍ତଲୁଛେ ଯେ ମସଲା ମସଲି ସବୁ ଦେଇଦେଲି, ସେ ଅଦା ଲେସୁନ୍ ଯେନ୍ ପେଷ୍ଟଟା ଦେଇଛେ ସେଟା ବି ଟିକେ ହେବା ବୋଲି। ଆଉ ଭଲ୍ କରି ଟିକେ ଘାଣ୍ଟମା ଇଟା, ଗ୍ୟାସଟା କମ୍ କରିକିରି। ତ ଦେଖୁନ୍, କେନ୍ତା ସିଝି ବସଲାନ ଆମଟା, ଆଉ କମି ବି ଗଲାନ, ଆଉ ସେଥି ନୁନ୍ ଦେଇଛେଁ ବେଲେ ସେଥିର୍ ପାଏନ୍ଟା ବି ବାହାରଲାନ। ଆଉ ଟିକେ କଲର୍ ଲାଗି ବୋଲି କଲର୍ ଗୁଣ୍ଡ ଟିକେ ଦେଇ ଦଉଛେଁ। ଆମଟା ଦେଖୁନ୍, ସିଝିକିରି ପୁରା କମ୍ ହେଇଗଲାନ। ଆଉ ଭଲ୍ ଲାଗ୍ସି ଏନ୍ତା କରି ଯଦି ବି କରବେ ବେଲେ ପୁରା ମସ୍ତ ଆଚାର୍ ବାଗି ଲାଗ୍ସି। ତାପରେ ଟିକେ ଭଲ୍ କରି ସିଝେଇ ଦେମା, ମସଲାଟା ବି ସେଥି ସିଝିଯିବା। ତାପରେ ଲାଷ୍ଟକେ ଯାଇକି ଗୁଡ଼୍ ଦେମା। ଦେଖୁନ୍, ହେଇ ଆସ୍ଲାନ ବି ଇଟା। ତାପରେ ଇଟା ଜିରା ଗୁଣ୍ଡ, ଧନିଆ ଗୁଣ୍ଡ, ଦୁହି ଗୁଣ୍ଡ ଟିକେ ଟିକେ ଦେଇ ଦଉଛେଁ। ଆଉ ବେଶୀ ମୁଇଁ ନାଇଁ ଦିଏଁ, ଆଉ ସୁର୍ଷୋ ପେସାରେ ବି ବାଟିକିରି କରସନ୍ ଏନ୍ତା। ବାକି ମୁଇଁ ସୁର୍ଷୋ ପେସାରେ ନାଇଁ କରେଁ, ଗୁଣ୍ଡ ମସଲା ଦେସି, ଆଉ ଜିରା ଧନିଆ ଦୁହିଥିର୍ ଗୁଣ୍ଡ ଦେଇ ଦେଇକିରି ଏନ୍ତା ହିଁ କରସି ମୁଇଁ। ଇଟା ହେଇ ଆସ୍ଲାନ, ହେଇ ଆସ୍ଲା ପରେ ପାଖ୍କେ ଦେମା, ଯେହେତୁ ପିସ୍ଲାଟେ ଗୁଣ୍ଡ ମସଲା ମାନେ ବଟାଟା ତ ନେଇସି ବେଲେ ପଛେ ଦେଲେ ଭଲ୍ ହେସି। ତ ମୁଇଁ ଆଘରୁ ହେଥିର୍ ଲାଗି ବୋଲି ନାଇଁ ଦେବାର୍, ଆଉ ଇହାଦେ ଇଟା ମାନେ ହେଇ ଆସ୍ଲା ପରେ ଦେଇଛେଁ ଇଟା। ଆଉ ବେଶୀ ସେ ମସଲାକେ ଦେଇକିରି ଭାଜ୍ବାର୍ ବି ନାଇଁନ ଆମକୁ। ଆଉ ଯେତ୍କି ଆମ୍ ଦେବେ ସେ ହିସାବେ ଆମ୍ ଜାନିକିରି ଆପଣମାନେ ଗୁଡ଼୍ ସେଥି ଦେବେ। ମାନେ ଖଟା ଆମ୍ ଯଦି ବି ହେଇଥିବା ବେଲେ ଟିକେ ବେଶୀ ଗୁଡ଼୍ ଲାଗ୍ସି, ଆଉ ଯଦି ବି ମିଠା ଆମ୍ ହେଇଥିବା, ବେଶୀ ମାନେ ଖଟା ନାଇଁ ଥିବା, କମ୍ ଖଟା ଥିବା ବେଲେ କମ୍ ଗୁଡ଼୍ରେ ବି ହେଇଯାଏସି। ତ ମୁଇଁ ଦେଖୁନ୍, ଇଟା ଗୁଡ଼୍ ଟିକେ ବେଶୀ ଇଟା ଦେଇଛେଁ ସେଥି, ଆମଟା ଭଲ୍ ଲାଗ୍ବା ଖଟା ମିଠା ବୋଲି। ଆଉ ରାଗ୍ ବି ଟିକେ କର୍ବା ବୋଲି ମିର୍ଚା ଗୁଣ୍ଡ ଟିକେ ବି ଦେଇଥିଲି, ଆଉ ତାର୍ ପରେ ମିର୍ଚା ଟିକେ ବଟା ବି ହେଇଥିଲା, ତ ସେ ହିସାବେ ଦେଇଛେଁ ଏଥି, ମାନେ ଟିକେ ରାଗ୍ ରାଗ୍ ଖଟା ମିଠା ଦୁଇଟା ଲାଗ୍ବା ବୋଲି। ଆଉ ଗୁଡ଼୍ ଦେଇଦେବେ କି ହେନ୍ତେ ଧୀରେ ଧୀରେ କରି ମାନେ ଗୁଡ଼୍ଟା ପାଏନ୍ ହେତେ ଯିବା ବେଲେ ପାଏନ୍ଟା ବେଶୀ ବାହାରି ଯାଏସି ସେଥି। ଦେଖୁନ୍, ପାଏନ୍ ପାଏନ୍ ହେଇ ବସଲାନ। ଆଉ ଆମ୍ ମିଲୁଥିଲା ଟାଇମ୍କେ ଯଦି ବି ଆମ୍ ଖଟା ଏନ୍ତା କରିକିରି କରବେ ବେଲେ, ଆଉ ଆଚାର୍ ଯେନ୍ ମାନେ ଖାଏବାର୍ ଲାଗି ପସନ୍ଦ କରସନ୍ ଆମ୍ ଆଚାର୍କେ, ଆଉ ସେଟା ତ ହେନ୍ତେ ବି ଲେଟ୍ ଲାଗ୍ସି, ତ ଏନ୍ତା ଝଟପଟ୍ କରିକିରି ଝଟପଟ୍ ଖାଇ ପାରବେ। ଆଉ ଇଟା ମାନେ 8 ଦିନ୍ 10 ଦିନ୍ ବି ପ୍ରାୟ ରଖବେ, ହେନ୍ତା କିଛି ବି ଖରାପ୍ ନାଇଁ ହୁଏ। ତ ଦେଖୁନ୍, ଇଟା ଗୁଡ଼୍ଟା କେନ୍ତା ମିଲେଇ ବସଲାନ, ପାଏନ୍ ପାଏନ୍ ହେଇ ବସଲାନ। ଆଉ ଆମ୍ ଖଟାରେ ମେନ୍ ମେର୍ସିଙ୍ଗା ପତର୍ଟା ଦେବେ ବେଲେ ବହୁତ୍ ବଢ଼ିଆ ଲାଗ୍ସି, ସେଥିର୍ ବାସ୍ନାଟା ଆଉ ଟେଷ୍ଟଟା ବଢ଼ିଆ ଲାଗ୍ସି। ତ ହେଥିର୍ ଲାଗି ବୋଲି ଆମ୍ ଖଟାରେ ଚେଷ୍ଟା କରବାର୍ କଥା ମେର୍ସିଙ୍ଗା ପତର୍ ଦେବାର୍ ଲାଗି ବୋଲିକିରି। ତ ଦେଖୁନ୍, ଗୁଡ଼୍ଟା ପୁରା ପାଏନ୍ ପାଏନ୍ ହେଇ ବସଲାନ। ଆଉ ଗୁଡ଼େ ଗୁଡ଼େ ଫେର୍ ତାପରେ ଟିକେ ସେଟାକେ ସିଝି ଦେମା ଆମ୍କେ। ଅଧାତିଆ ତ ଆଘରୁ ସିଝି ଯାଇଛେ, ଫେର୍ ତାର୍ ପରେ ଗୁଡ଼୍ ଦେଇକିରି ଫେର୍ ଟିକେ ହେଇଦେମା ସେଥିର୍ ସାଙ୍ଗେ। ଆମ୍ ଭିତର୍କେ ଯେନ୍ତା ଗୁଡ଼୍ଟା ଭେଦବା। ଦେଖୁନ୍, ପୁରା କେନ୍ତା ସୁନ୍ଦର୍ ଦିଶୁଛେ ଇହାଦେ ଗୁଡ଼୍ଟା ପାଏନ୍ ହେଇଥିଲେ ଗଲେ। ଇଥି ଆଉ କିଛି ନାଇଁ ଦଉଁ, ହେତ୍କି ହିଁ ଜିନିଷ୍ ଦିଆ ଲାଗ୍ସି, ଆଉ କିଛି ଦିଆ ନାଇଁ ଲାଗେ। ଗୁଡ଼୍ଟା ଲାଷ୍ଟକେ ଦିଆ ଲାଗ୍ସି। ଆଉ ଗୁଡ଼୍ ଦେଇଦେବେ, ପାଏନ୍ ପାଏନ୍ ହେଇଯିବା ଗୁଡ଼୍ଟା ପୁରା, ଯେତ୍କି ମାନେ ଦେଇଥିବେ ପୁରା ସବୁ ପୁରା ପାଏନ୍ ହେଲା ପରେ ଜଷ୍ଟ ଖାଲି ଟିକେ ବାଗି ପାଏନ୍ ଦେମା। ପାଏନ୍ ଦେଇକିରି ସେ ପାଏନ୍ ଥି ଟିକେ ଫୁଟିଗଲେ ତାପରେ ହେଇଗଲା। ତ ଦେଖୁନ୍, ପୁରା ଯେତ୍କି ଗୁଡ଼୍ ଦେଇଥିଲି ସବୁ ପୁରା ପାଏନ୍ ହେଇଗଲାନ। ସେଥି ବେଶୀ ପାଏନ୍ ବାହାରିଛେ, ତ ହେଥିର୍ ବେଶୀ ପାଏନ୍ ଆମେ ନାଇଁ ଦଉଁ, ନା କି ଟିକେ ବି ପାଏନ୍ ଦେମି ଯେ ଯେନ୍ଟା କି ଆଉ ଟିକେ ମାନେ ଆମଟା ମାନେ ସେ ଗୁଡ଼୍ଟା ଭେଦବା ବୋଲିକିରି। ଦେଖୁନ୍, ପୁରା କେନ୍ତା ହେଇଛେ ଯେ। ଆଉ କଷି ଆମ୍ ଏ ବେଲେ ପୁରା ହେଥିର୍ ଲାଗି ବୋଲି ବହୁତ୍ ଟିକେ କମ୍ ହେଇଯାଏସି। ହେତ୍କି ଟେ ଦେଖୁନ୍, ପୁରା କରେଇ ଆମ୍ କାଟିଥିଲି। ତ ହେଇ ଆସ୍ଲାନ ଏଇଟା, ଗୁଡ଼ଟା ପୁରା ହେଇଗଲା। ତାର୍ ପରେ ଲାଷ୍ଟକେ ଯାଇକି ଏଇଟା ଟିକେ ବାକି ପାଏନ୍ ଦେଲି। ଆଉ ଇ ପାଏନ୍ ଥି ଇଟା ଫୁଟିଯିବା। ଆଉ ଯେତ୍କି ଲୁକର୍ ମାନେ ହିସାବେ ଯେତ୍କି ଝୋଲ୍ ଦରକାର୍, ଯଦି ବି ଝୋଲ୍ କରବେ ଟିକେ ବେଲେ ବି ଚଲବା, ଆଉ ଯଦି ବି ଟିକେ ଛୁପଛୁପିଆ ଟାଇପ୍ର ହେନ୍ତା କରବେ ବେଲେ ବି ହେବା। ତ ନିଜର୍ ହିସାବେ ସେଟା ରଖବାର୍ ଲାଗି ବୋଲି ଏତ୍କି ଇଟା ପାଏନ୍ ଦେଇଦେଲି, ଆଉ ଟିକେ ଫୁଟିଗଲା ପରେ ତାର୍ ପରେ ଉତରେଇ ଦେମି। ତ ଠିକ୍ ଅଛେ ଫ୍ରେଣ୍ଡ, ଆଜିର ଭିଡ଼ିଓକେ ଏତ୍କି ଥି ଏଣ୍ଡ କର୍ମା। ଆଉ ଭଲ୍ ଲାଗଲେ ଲାଇକ୍ ଟେ କରବେ, ଆଉ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରିଦେବେ। ତ ରହୁଛେଁ, ଫିର୍ ଗୁଟେ ନେକ୍ସଟ ଭିଡ଼ିଓରେ କାଲ୍କି ଆପଣମାନଙ୍କର ସାଙ୍ଗେ ଫିର୍ ଦେଖା ହେମି। ଆଉ ଇ ଭିଡ଼ିଓଟା କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରି।